ତ ମୁଇଁ ଆପଣମାନକୁ ଶାଢ଼ୀ କଲେକ୍ସନ ମାନେ ଦେଖାବାର୍ ଲାଗି ପହଞ୍ଚି ଯାଇଛେଁ ଚିନ୍ମୟ ଭାଇ ଘରକେ। ଆର୍ ଆଜି ଆପଣଙ୍କୁ ଶାଢ଼ୀ କଲେକ୍ସନ ଦେଖା ହେବା ସମ୍ବଲପୁରୀ ସୂତା ଶାଢ଼ୀ ଆଉ ସମ୍ବଲପୁରୀ ପାଟ ଶାଢ଼ୀ। ଆସୁନ୍, ଭେଟଘାଟ ହେଇଯିମା। ଚିନ୍ମୟ ଭାଇ, ଜୁହାର, କେନ୍ତା ଅଛ? ଏକ ନମ୍ବର। ଏକ ନମ୍ବର। ବେସ୍, ବେସ୍, ହେଲା ଯେ। ବେଲେ କାଣା ଦଶହରା ପୁରା ପାଖକେ ପହଞ୍ଚି ଯାଇଛେ। ଦଶହରାର ପୁରା ଫୁଲ ଅଫର ଦିଆହେବା। ଫୁଲ ଅଫର ଦିଆଯିବା? क्या बात है! ତ ଆମର ପାଟ କେତେରୁ କେତେ ଭିତରେ ରହେବା? ପାଟ ରହେବା 8500 ତକ୍। ହଁ। ମିକ୍ସ ପାଟ ରହେବା। ପ୍ଲେନ ମିନି ବୁଟି ବି ଅଛେ। ହଁ। ଅରିଜିନାଲ ପାଟ ବି ଅଛେ। ଅଛେ। ବାକି ଇ ଭିଡିଓରେ, ହଁ, ଡବଲ ଧଡ଼ି ଦେଖମା, ହଁ, ଧଡ଼ି ସପ୍ଟା ଦେଖମା, ହଁ, ଆଉ ମିକ୍ସ ପାଟ ଦେଖମା। ଚାલો, ଠିକ୍। ତ ଭିଡିଓକେ ଷ୍ଟାର୍ଟ କରମା ଆମେ, ଆଉ ବେଶୀ ଦେରି ନାଇଁ କରୁଁ। ପହେଲା ଆମକୁ କାଁ ଦେଖାବେ ଆଜି? ଫାର୍ଷ୍ଟ ଦେଖାମା, ସମ୍ବଲପୁରୀ ପାଟରୁ ଷ୍ଟାର୍ଟ କରମା। ଆଚ୍ଛା। ଯେନ୍ଟା ମିକ୍ସ ପାଟ। ହେଲା? ଦେଖମା, ଷ୍ଟାର୍ଟିଂ ପ୍ରାଇସ୍ କେନ୍ତା ରହୁଛେ। ଆଚ୍ଛା, ଇଟା ମିକ୍ସ ହେ, ନାଇଁ? ମିକ୍ସ। ବାକି ଦେଖୁନ୍, ଚିନ୍ମୟ ଭାଇଙ୍କର କଲେକ୍ସନ ଆପଣମାନେ ଦେଖିଲେ ଜାନି ନାଇଁ ପାରବେ, ଏଟା ମିକ୍ସ ହେ କି ଅରିଜିନାଲ ହେ। ଶାଢ଼ୀର ଚମକ ଏନ୍ତା ହେ, ଆପଣମାନଙ୍କୁ ଲାଗବା। ସାଇଡ୍ ରହେବା। ଇଟା ଆଞ୍ଚଲ ସାଇଡ୍। ହଁ। ଚମକରୁ ଆପଣଙ୍କୁ ଲାଗବା ଅରିଜିନାଲ। ବ୍ଲାଉଜ ପିସ୍ ସବୁଥି ରହେବା। ସବୁଥି ବ୍ଲାଉଜ ପିସ୍ ରହେବା। ଠିକ୍। ତ ଆଜି ଆପଣଙ୍କୁ ଏନ୍ତା ଡିଟେଲ ହିସାବେ ଦେଖାମି, ଏନ୍ତା ଡିଟେଲ ହିସାବେ ଦେଖାମି, ଆପଣମାନେ ହଇରାଣ ରହିଯିବେ। ଆଚ୍ଛା। ଏଟା ଆସିଯିବା 7200। 7200 ଟଙ୍କା। ନେକ୍ସଟ ଭେରାଇଟି ଦେଖୁନ୍, ସପ୍ଟା କାମରେ ଆପଣଙ୍କୁ ମିଲୁଛେ ମିକ୍ସ ପାଟ, 45 କୋଠି। କୋଠି। ଆଚ୍ଛା, ଇଟା ଦେଖୁନ୍ ସେ, ଆଞ୍ଚଲ ସାଇଡ୍ ରହେବା। ଏଟା ବମକେଶ ଷ୍ଟ୍ରିପ ମଧ୍ୟେ ସମ୍ବଲପୁରୀ ବାନ୍ଧ। ଠିକ୍। ଆର୍ ଇଟା ରେଟ୍ ରହେବା? ଏଟା ବି 7200 ରହେବା। 7200 ଟଙ୍କା। ମିନି ବୁଟିର କେ ଫଟୋ ମାଗଲେ ଆମେ ଦେଇଦେମା। ମିନି ବୁଟିର ଅଛେ କଲେକ୍ସନ। ଅଛେ। ହଁ। ଠିକ୍। 8-10ଟା କଲର ଅଛେ। 8-10ଟା କଲର। ହଁ, ଭିଡିଓ ଲମ୍ବା ହେବା ବୋଲି ନାଇଁ ଦେଖା। ତ ଇ ମିନି ବୁଟି ଉପରେ ଆପଣଙ୍କୁ ଆଉ ଭେରାଇଟି ଦରକାର, ତ ଆପଣମାନେ ଚିନ୍ମୟ ଭାଇକୁ ମେସେଜ କରି ପାରବେ, ଆପଣଙ୍କୁ ଆଉ ଭେରାଇଟି ମିଳିଯିବା। ଏଟା ତାର ମୁହୁଁଟା, ଆଞ୍ଚଲଟା ବଢିଆ, ବଢିଆ ଲାଗଲା। ଆଚ୍ଛା, ଇଟା ଆମକୁ କେତେ ଟଙ୍କାରେ ମିଳିଯିବା? ଏଟା ବି 7200 ରେ ଆସିବା। 7200 ଟଙ୍କାରେ। ତ ଦମ ଧରୁନ୍, ଟିକେ ୱେଟ୍ କରୁନ୍, ଆପଣମାନଙ୍କର ଲାଗି ଖାସ୍ ଆସିଛେ ଦଶହରା ଲାଗି ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ। ଦେଖମା, ଦେଖୁନ୍, ଇତାର ଆଞ୍ଚଲ ସାଇଡ୍, ସବୁ କିଛି ଡିଟେଲ ହିସାବେ ଦେଖୁନ୍। ଆର୍ ଆମକୁ ବଡି ସାଇଡ୍। ପୁରା ଫାଇନାଲ ପ୍ରାଇସ୍ ପଡବା? 7200। କାଣା କହୁଥିଲେ ଚିନ୍ମୟ ଭାଇ? ଯାର ଫୁଲ ଫଟୋ ମାଗଲେ ବି ଦିଆହେବା। ଦିଆଯିବା। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆପଣମାନେ କମ୍ କମ୍ ଦାମରେ ପାଟ ଭେରାଇଟି ଆନୁନ୍ ବୋଲି କହୁଥିଲେ। ଦେଖୁନ୍, ଇ ସବୁ କଲେକ୍ସନ ଚିନ୍ମୟ ଭାଇନେ ଗଦା ଗଦା, ଟରକ ଟରକ। ଆଞ୍ଚଲ ରହେବା। ଦେଖମା ଇତାର ବଡି ସାଇଡ୍। Body side. ଆର୍ ଆମକୁ ଇଟା ଘିନବା ପଡିଯିବା? ଏଟା 7200। 7200 ଟଙ୍କା। ନେକ୍ସଟ ଭେରାଇଟି ଦେଖୁନ୍, ଇଟା ଚିନ୍ମୟ ଭାଇ, କପର ସଲଫେଟ ନାଇଁ? ହଁ। ବଢିଆ, କପର ସଲଫେଟ। ସାଇନିଂ ଦେଖୁନ୍ ଆପଣମାନେ, ଅରିଜିନାଲ, ଆପଣଙ୍କୁ ଅରିଜିନାଲ ଲେଖେ ଲାଗବା। ଦେଖି ପାରୁଛନ୍? ଆଞ୍ଚଲ ସାଇଡ୍ ରହେବା। ବଢିଆ, ବଢିଆ, ପୁରାପୁରି ମ୍ୟାରେଜ ପାର୍ଟି ସ୍ପେଶାଲ କଲେକ୍ସନ ଲେଖେ ଲାଗୁଛେ। ଏଟା ତାର ବଡି ସାଇଡ୍ ରହେବା। ଇଟା ବଡି ସାଇଡ୍। ଆଉ ରେଟ୍ ଆମକୁ ଲଗାବେ? 8000 ଟଙ୍କା। 8000 ଟଙ୍କା। ପୁରା ଭଲସେ ଦେଖୁନ୍, ଚମକ ଜବରଦସ୍ତ ହଉଛେ। ଦେଖୁନ୍, ଜାମୁନି କଲର ସାଙ୍ଗେ ବ୍ଲୁ କଲର। ଆର୍ ପୁରା ମୁହଁଟା ଦେଖୁନ୍, ଆଞ୍ଚଲ ସାଇଡ୍ ପୁରାପୁରି ସମ୍ବଲପୁରୀ ବାନ୍ଧ କଲେକ୍ସନ ହେ। ଆର୍ ଆମକୁ ପୁରାପୁରି ସଠିକ ଦାମ ଲଗାବେ କେତେ? 8000 ଟଙ୍କା। 8000 ଟଙ୍କା। ଭିଡିଓର ଲାଷ୍ଟ ତକ୍ ବନିଥୁନ୍, ତାର ବାଦେ ଦେଖୁନ୍, ଡବଲ ଧଡ଼ି ଭେରାଇଟି କେତେ ସୁନ୍ଦର ସୁନ୍ଦର ଡିସପ୍ଲେ କରାହେଇଛେ। ଇ ଭିତରୁ ଯେନ୍ଟା ବି ଭଲ୍ ଲାଗୁଛେ, ଚିନ୍ମୟ ଭାଇକୁ ଆପଣମାନେ ହ୍ୱାଟ୍ସଆପ୍ କରିପାରବେ। ଚିନ୍ମୟ ଭାଇ ଟିକେ ସାଇଡ୍ ହେଇଯିବେ। ଆର୍ ଦେଖୁନ୍, ଆର୍ ତିନିଟା ଭେରାଇଟି। ତାର ବାଦେ ଦେଖୁନ୍, ଇ ଫାଲେ ବି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ। ଧଡ଼ି ଅଛେ, ଛଅ ଧଡ଼ି ଅଛେ। ଏଟା ଟୋଟାଲ ଚାରଟା ଛଅ ଧଡ଼ି। ଛଅ ଧଡ଼ି, ଆଠ ଧଡ଼ି ନାଇଁ କେଁ? ହଁ। ଠିକ୍। ତ ଦେଖିନେଲେ, ଇ ଭିତରୁ ଯଦି ଭଲ୍ ଲାଗୁଛେ, ଚିନ୍ମୟ ଭାଇକୁ ହ୍ୱାଟ୍ସଆପ୍ କରବେ, ଦାମ ବି ଜାନି ପାରବେ। ଆର୍ ଦେଖୁନ୍, ଇତାର ମୁହଁ ସାଇଡ୍, ଆଞ୍ଚଲ ସାଇଡ୍, ଶଙ୍ଖ ପ୍ୟାଟର୍ନ ପଡ଼ିଛେ, ଆର୍ ପୁରା ଦିହିର କାମ ଦେଖୁନ୍। ଇଟା ପିଙ୍କ ବଲମା କି ରାନୀ ପିଙ୍କ ବଲମା? ରାନୀ ପିଙ୍କ। ରାନୀ ପିଙ୍କ ହେ। ଆଚ୍ଛା, କେତେ ରହେବା ରେଟ୍? 8000। 8000 ଟଙ୍କା। ଇ ସବୁଥି ବ୍ଲାଉଜ ପିସ୍ ଆଏବା, ଆପଣଙ୍କୁ ଏକ୍ସଟ୍ରା ବ୍ଲାଉଜ ପିସ୍ ନେବାକେ ନାଇଁ ପଡ଼େ। ଦେଖୁନ୍, ଇତାର ଧଡ଼ି କାମ, ଆର୍ ଇଟା ବଡି କାମ ହେ, ଆର୍ ଇତାର ପୁରା ମୁହଁ କାମ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ଗୁଠେ କଲା ସୂତାର ନାମ ନିଶାନ ନାଇନ, ଆପଣମାନେ ସବୁ ଶୁଭ ଜାଗାରେ ବ୍ୟବହାର କରିପାରବେ। ଆର୍ ଦିହିର କାମ ଦେଖୁନ୍, ପାଖୁ ବନେ ଚମକୁଛେ। ଆଚ୍ଛା। 8000ରେ ଆସିଯିବା। 8000 ରେଞ୍ଜରେ ଆସବା। ତାର ବାଦେ ଦେଖୁନ୍, ଇଟା ତ ଟିସୁ ପାଟ, ଟିସୁ ପାଟ ଲେଖେ ଚମକୁଛେ, ବାକି ଇଟା ଟିସୁ ନୁହେଁ, ମିକ୍ସ ପାଟ ଏ। ମିକ୍ସ ପାଟ। ମିକ୍ସ ପାଟ ଏ। ଦେଖୁନ୍, ଇତାର ଡେଜଲିଂ ଆପଣମାନେ ଦେଖି ପାରୁଛନ୍, ଆଉ ୱାର୍କ ବି ଦେଖୁନ୍ କେତେ କ୍ଲିୟର ଭାବେ ହେଇଛେ। ଆର୍ ରେଟ୍ ରଖିଛନ୍ 8000 ଟଙ୍କା। 8000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଇତାର ବ୍ଲୁ କଲରରେ ଆସିଯିବା। କାଁ ବୋଇଲେ ଚିନ୍ମୟ ଭାଇ? ବ୍ଲୁ ଆଉ ମେରୁନରେ ଆସିବା। ବ୍ଲୁ ମେରୁନ୍। ବାକି ଦେଖୁନ୍, ଇଟା ଏରା ଗେରା ବ୍ଲୁ ନୁହେଁ ସେ, ଆଏ ରୟାଲ ବ୍ଲୁ ଆର୍ ମେରୁନ୍। ଦେଖିଲେ କାମ୍ କେତେ ସଫା ହେଇଛେ, ଆପଣଙ୍କୁ ପାୱାର ଗ୍ଲାସ ଲଗେଇକି ଦେଖୁଛେ। ଦେଖୁନ୍, ପୁରା କ୍ଲିୟର କ୍ଲିୟର କାମ୍ ହେଇଛେ। ଆର୍ ଇଟା ରେଟ୍ ରହେବା ରାଉଣ୍ଡ ଫିଗର 8000। 8000 ଟଙ୍କା। ଏଇଟା ଗୋଟେ ରେଡ୍। ବଢ଼ିଆ, ବଢ଼ିଆ। ଦେଖୁନ୍, ଟେରାକୋଟା ଡିଜାଇନ ଆଉ ସେ ପରଭା ଡିଜାଇନ ଲେଖା ପଡ଼ିଛେ। ଆର୍ ଦିହି ସାରା କାମ ଦେଖୁନ୍। ଆର୍ ଇଥି ଗୁଟେ ଖାସ୍ ଜିନିଷ ଅଛେ, ଆପଣମାନେ ଦେଖୁନ୍, ଦୁଇଟା କଲର ସାଇନିଂ ହଉଛେ। ଡବଲ ସାଇନିଂ ହଉଛେ। ଡବଲ ସାଇନିଂ ତାର ଆଞ୍ଚଲଟା ରହୁଛେ। ଆର୍ ଇଟା କେତେ ରେଟ୍ କହୁଛନ୍? ଏଇଟା ବି 8000ରେ ଅଛି। 8000 ରେଞ୍ଜରେ ଆସୁଛେ। ନେକ୍ସଟ କଲେକ୍ସନ ଦେଖୁନ୍, ଆପଣମାନେ ଇ ପ୍ୟାଟର୍ନରେ ଅରିଜିନାଲ ପାଟ ଦେଖିଥିବେ। ଆମର ନବକୋଠି। ନବକୋଠି। ମାନେ ଆପଣମାନେ ଇଟା ଅରିଜିନାଲ ପାଟର ଦେଖିଥିବେ, ହାଫ ଟିସୁର ଦେଖିଥିବେ, ଫୁଲ ଟିସୁର ଦେଖିଥିବେ, ଇଟା ମିକ୍ସ ପାଟ। ମାନେ ଫୁଲ ବଜେଟରେ ହାଇ ମାନେ କ୍ୱାଲିଟି ଶାଢ଼ୀ ଦେଖୁନ୍। ଆଚ୍ଛା। ଏଟା ନଅଟା କୋଠିରେ। ନଅଟା କୋଠି। ଆଜ ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ, ନଅ। ସବୁ କୋଠିରେ ଅଲଗା ଅଲଗା ପ୍ୟାଟର୍ନ ମାନେ ପଡ଼ିଛେ। ଆଚ୍ଛା, ଏଇଟା ଆସିଯିବା 8500। 8500 ଟଙ୍କା। ହଁ। ତ ତାରପରେ ଦେଖମା ଧଡ଼ି ସପ୍ତା ଉପରେ। ଆଜ୍ଞା। ହେଲା? ଠିକ୍। ଆର୍ ଦେଖୁନ୍, ଚିନ୍ମୟ ଭାଇ, ପହେଲା କଲେକ୍ସନ। ବିଚିତ୍ରାପୁରୀ। ୱେଷ୍ଟର୍ଣ୍ଣ ଓଡ଼ିଶା ଫେମସ ଶାଢ଼ୀ। World famous. World famous. Western ଓଡ଼ିଶାର ନୁହେଁ, ବିଶ୍ୱ ପ୍ରସିଦ୍ଧ ସମ୍ବଲପୁରୀ ଶାଢ଼ୀ ଏ। ଦେଖୁନ୍, ସମସ୍ତେ ଇ ଶାଢ଼ୀ ବାବଦରେ ଜାନିଛନ୍। ଆଉ ଇଟା ଗୁଟେ ବଢ଼ିଆ କଲରରେ ଦେଖାଲେ। ଚିନ୍ମୟ ଭାଇ, ଇତାର କେତେଟା କଲର ମିଲବା? ତାର ଯୁଡ଼େ କଲର ଅଛି। ବର୍ତ୍ତମାନ ରେଡ୍ ବ୍ଲାକ୍ ଗୁଟେ ଅଛି। ଆଉ ତାର ୟେଲୋ ବ୍ଲାକ୍। ୟେଲୋ ବ୍ଲାକ୍ ଅଛି। ବର୍ତ୍ତମାନ ଦୁଇଟା କଲର ଅଛି, ନାଇଁ କି? ଆଚ୍ଛା। ଆସିଯିବା 5200ରେ। 5200 ରେଞ୍ଜରେ ଆପଣମାନେ ପାଇବେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଏ, ସମସ୍ତଙ୍କୁ ମାନସି ଶାଢ଼ୀ। ଇ ଶାଢ଼ୀ ଯେ ପିନ୍ଧିଲା, ତାର ମାନେ ଇଟା ସବୁଦିନ ନୂଆ। ସବୁଦିନ ନୂଆ କଲେକ୍ସନ ଏ। ଇଟା କେଭେ ପୁରୁଣା ନୁହେଁ। କେଭେ ନାଇଁ ହୁଏ। କେଭେ ପୁରୁଣା ନାଇଁ ହୁଏ। ଯୁଗ ଯୁଗ ପୁରୁଣା କଲେକ୍ସନ ଏ, ଆଇଜ ବି ନୂଆ ଏ। ଫୁଲଧଡ଼ିର। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଆପଣମାନେ ଭଲସେ ନୋଟିସ କରୁନ୍, ଆଘ ଦେଖାଲେ ମାଛ ଧଡ଼ିରେ, ଏଭେ ଇଟା ଦେଖଉଛନ୍ ଫୁଲ ଧଡ଼ିରେ। ଇଟା 5200 ଥିଲା, ଇଟା 5500। ଏଥିର୍ ଲାଗି ଯେ ଇଟାର ବ୍ଲାଉଜ ପିସ୍ ଅଛି। ଆଚ୍ଛା, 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 ଆଚ୍ଛା। ମୁଇଁ ବୋଲଛେ ଫୁଲ ଧଡ଼ି ଫେର୍ 5500 ବତଉଛନ୍। ମାନେ ବ୍ଲାଉଜ ପିସ୍। ଆରେ ଦେଖୁନ୍, ଇ ଟିକଲ ଲାଗି ବୋଲି 300 ଟଙ୍କା ଅଧିକା ବତେଇଛନ୍, 5500 ଟଙ୍କା। ବ୍ଲାଉଜ ପିସ୍ ଇଥି ଆଡ୍ ଅଛେ। ହଁ। ତେହେରୁ ଦେଖୁନ୍, ପଟା ମଡେଲ କଲେକ୍ସନ। ବାକି ଇଟା ଇନ୍ତା ସେନ୍ତା କଲେକ୍ସନ ନୁହେଁ। ଦେଖୁନ୍, ଧଡ଼ି ସପ୍ତା ବାଲା। ଧଡ଼ି ସପ୍ତା, ଧଡ଼ି ପାଟ ଧଡ଼ି ରହବା। ପାଟ ଧଡ଼ି। ହଁ। ଆର୍ ଦେଖୁନ୍, ପାଟ ସୂତାରେ ୱାର୍କ ହେଇଛେ। ଆର୍ ଦେଖୁନ୍, ପୁରା ମୁହଁ ସାଇଡ୍ ଦେଖି ପାରୁଛନ୍, ଲମ୍ବା ରହୁଛେ, ଚଉଡ଼ା ରହୁଛେ, ବ୍ଲାଉଜ ପିସ୍ ବି ରହୁଛେ। ଆର୍ ଆମେ କେତେ ଟଙ୍କାରେ ପାଇମୁ, ଚିନ୍ମୟ ଭାଇ? ଏଟା 5800। 5800 ଟଙ୍କା। ତ ଚିନ୍ମୟ ଭାଇ, ଆମକୁ ଆଜିର ଅଫର ବାବଦରେ କିଛି ନାଇଁ ଜଣାଲେ, କିଛି ଇନଷ୍ଟ୍ରକ୍ସନ ଦେଲେ ନାଇଁ। ଦଶହରାର ଖାସ୍ ଅଫର ହେ। ହଁ। ହେଲା, ଯେନ୍ ମାନେ ନେଇଛନ୍, ସେମାନେ ଜାନିଛନ୍, ଦଶହରାର ମାର୍କେଟିଂ ଯେ କରିଛେ, ସେମାନେ ତ ଯେନ୍ ମାନେ ଯୋଗାଯୋଗ କରବେ, ତାହାକୁ ହିଁ ସେ ତାର ଜାନକାରୀ ମିଲି ପାରବା। ଆରାମ ସେ। ଚାલો, ଠିକ୍ ହେ। ତ ଏଇଟା ଗୁଟେ ସସ୍ପେନ୍ସ ରହେଲା। ଦେଖୁନ୍, ଇତାର ଧଡ଼ି କାମ ଆର୍ ପୁରା ମୁହୁର କାମ ଦେଖୁନ୍। ବ୍ଲାଉଜ ପିସ୍ ବି ଇଥି ରହୁଛେ। ଆମେ ଇତାର ପୁରା ଦିହିର କାମ ଦେଖିଦେମା। ଦେଖୁନ୍, କେନ୍ ହିସାବେ ବାନ୍ଧ ପଡ଼ିଛେ, ଭାଗେ ସପ୍ଟା, ଭାଗେ ପେପର ଡିଜାଇନ। ଆର୍ ରେଟ୍ କେତେ କହୁଛନ୍? 5800। 5800 ଟଙ୍କା। ଏଇଟା ଗୁଟେ ଅଛେ ଆମର ଫେମସ ଶାଢ଼ୀ, ଯେନ୍ଟା କୁମ୍ଭାର ଶାଢ଼ୀ କହେସନ୍। କୁମ୍ଭାର ଶାଢ଼ୀ। ହଁ, ମେରୁନ୍ ଆଉ ରେଡ୍ ରେ। ମେରୁନ୍ ଆଉ ରେଡ୍। ମାନେ ଇ କଲେକ୍ସନଟା ଖାସ୍ କରି ଇ କଲରରେ ବହୁତ ଭଲ ଲାଗ୍ସି। ବାକି ଇ ସଲିଡ୍ ଲାଗ୍ସି, ନାଇଁ କେଁ? ବାକି ଇ ଶାଢ଼ୀ ତ ଅନେକ କଲରରେ ଆଏସି, ଲେକିନ୍ ଇ କଲର ତଲେ ବାକି। ତଲେ, ଇତାର କଲର ତଲେ ବାକି। ବାକିଟା। ଦେଖୁନ୍, ହାଇ ଡିମାଣ୍ଡେଡ କୁମ୍ଭାର ଶାଢ଼ୀ। 7500। 7500 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ନେକ୍ସଟ ଆସିଗଲା ଧଡ଼ି ସପ୍ଟା। ଆପଣମାନେ ବୋଲୁଥିଲେ ସପ୍ଟା ବିନା ସମ୍ବଲପୁରୀ ଶାଢ଼ୀ ଅଧୁରା ହେ, ଅଧୁରା ହେ। ଦେଖୁନ୍, ସପ୍ଟା ସାଙ୍ଗେ ସମ୍ବଲପୁରୀ ଶାଢ଼ୀ। ଆର୍ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ଦେଖୁନ୍, ଧଡ଼ି କାମ ଦେଖୁନ୍। ଇଥି ବ୍ଲାଉଜ ପିସ୍ ରହୁଛେ। ହଁ। ବଢ଼ିଆ, ବଢ଼ିଆ। ସବୁ ଜାନକାରୀ ଆମକୁ ଦରକାର, ସବୁ ଜାନକାରୀ। ଦେଖୁନ୍, ସିଙ୍ଗଲ ସପ୍ଟା, ମାତ୍ର 7200। 8200 ଟଙ୍କାରେ ଆସୁଛେ। ରେଟ୍ ତ ଶୋ ନାଇଁ ହେବାର୍, ନା ତ ଦେଖେ ତୁ। ପୁରା ଅଫର ପ୍ରାଇସ୍ ରେ ରହୁଛେ, ହେଲା। ଆଚ୍ଛା, ଠିକ୍ ହେ, ଯୋଗାଯୋଗ କରୁନ୍ ଆପଣମାନେ। ତାର ବାଦ ସିଙ୍ଗଲ ସପ୍ଟା ଆସବା ଏଇଟା ବି। ଏଇଟା ସିଙ୍ଗଲ ସପ୍ଟା। ହଁ। ବାକି ଆପଣମାନେ ସମସ୍ତେ ଜାନିଛନ୍ ଚିନ୍ମୟ ଭାଇଙ୍କ ସର୍ଭିସ କେନ୍ତା, ପ୍ରାଇସ୍ କେନ୍ତା, ଶାଢ଼ୀ କେନ୍ତା। ବ୍ଲାଉଜ ପିସ୍ ବି ଆସିଯିବ। ଦେଖମା, ଇତାର ପୁରା ଦିହି ସାରା କାମ କେନ୍ତା ହେଇଛେ। ଦେଖୁନ୍, ଫୁଲ ବଡି ୱାର୍କ ଦେଖି ପାରଲେ। ଆର୍ ଚିନ୍ମୟ ଭାଇ, ତାର ଦାମ ଆମକୁ ବତାବେ କେନ୍ତା? 7500 ପଡବା। 7500। ହଁ। ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ, ଫେର୍ ମାନେ ଛଅଟା ଧଡ଼ି ପଡ଼ିଛେ। ଆପଣମାନେ ଚିନ୍ତା କରୁନ୍, କେତେ ମହଙ୍ଗା ଶାଢ଼ୀ ଚିନ୍ମୟ ଭାଇ କେତେ ଟଙ୍କାରେ ବତଉଛନ୍। ଆର୍ ଇ ଶାଢ଼ୀ ଦେଖୁନ୍, ୱାଓ, ଝୁଟି ସାଙ୍ଗେ ଇଟା ଗୁଟେ, ଇଟା ବି ଝୁଟି ଏ ନାଇଁ? ହଁ, ସବୁ ଝୁଟି ଏ, ସବୁ ଝୁଟି ଏ। ଠିକ୍, ତ ମୁହଁଟା ଆମେ ଦେଖିନେଲା। ମାଛ ଧଡ଼ି ଏ। ହଁ। ନା, ପାଖୁ ଦେଖମା। ଡବଲ ଲହରୀ ବି ରହବା, ଡବଲ କଲର ରହବା, ମାଛ ଧଡ଼ି ରହବା। ବଢ଼ିଆ, ବଢ଼ିଆ, ବଢ଼ିଆ। 7500 ପଡବା। ଫାଇନାଲ? ଫାଇନାଲ 7.5। 7500 ଟଙ୍କା। ତ ଆଜିର ଭିଡିଓ ଦେଖୁନ୍ ଦେଖୁନ୍ ସରିଯିବା। ଓହୋ, ଫୁଲ ଏକ୍ସପେନ୍ସିଭ କଲେକ୍ସନ। ପୁରା ଗର୍ଜିୟସ କାମ। ଗର୍ଜିୟସ କାମ ନାଇଁ? ଫୁଲ ଏକ୍ସପେନ୍ସିଭ କଲେକ୍ସନ ହେ। ମୁଇଁ ଆପଣଙ୍କୁ ବଡି ପାର୍ଟ ଦେଖାମି ତ ଆପଣମାନେ ଖୁସି ହେଇଯିବେ। ଓ ଭାଇ, ୱାର୍କ ଆପଣମାନେ ଭଲସେ ଦେଖୁନ୍। ଆର୍ ଇଟା ଦିହି ସାରା ଦେଖବେ ତ ପୁରା ସର୍ବି ଯିବେ। ଦେଖୁନ୍, ଡବଲ ସାଇନିଂ ନାଇଁ? ତାର ବାଦେ ଦେଖୁନ୍, କେନ୍ ହିସାବେ ଇଟା ବରାତି। ମାତ୍ର 8000 ଟଙ୍କା। 8000। ଚିନ୍ମୟ ଭାଇ, ପ୍ରମିସ ହେ ତ? ପକ୍କା ହେ? 8000। 8000। ଠିକ୍। ଦେଖୁନ୍, ୱାଓ, ଚେନ୍ ସପ୍ଟା ସାଙ୍ଗେ ବକ୍ସ ସପ୍ଟା। ବକ୍ସ ସପ୍ଟା। ଦୁଇଟା ରହବା। ହେଲା। ଦେଖୁନ୍, କଲେକ୍ସନ ଦେଖୁନ୍। ତ ଇ ଇନ୍ତା ଭେରାଇଟି ଆପଣମାନେ ପାଇବାକେ ଚାହୁଁଛନ୍, ଆର୍ ଚିନ୍ତା ନାଇଁ କରୁନ୍, ଆଏକ୍ ଲୁମୁନ୍ ଆର୍ ଚିନ୍ମୟ ଭାଇ। ମାତ୍ର 8000 ଟଙ୍କା ପଡବା। ଆଚ୍ଛା, ଆମକୁ ଇ ଶାଢ଼ୀ ପଡବା? ମାତ୍ର 8000। 8000 ଟଙ୍କା। ଆର୍ ଇଟା ଦେଖୁନ୍, ଇଟା ବି ଡୁଏଲ ସାଇନିଂ ଶାଢ଼ୀ ଏ। ଆପଣମାନେ ଭଲସେ ଦେଖୁନ୍। ବକ୍ସ ସପ୍ଟା ଇଟା ବି ରହବା। ଆଚ୍ଛା, ଇଟା ବି ଚେନ୍ ସପ୍ଟା, ବକ୍ସ ସପ୍ଟା ରହୁଛେ। ମାଛ ଧଡ଼ି ବି ରହବା। ମାଛ ଧଡ଼ି ବି ରହୁଛେ, ପାଟ ସୂତାର କାମ ରହୁଛେ। ଇଟା ଝୁଟି ଡିଜାଇନ ରହବା ଆଞ୍ଚଲଟା। ଦେଖୁନ୍। ଇଟା ଫୁଲ ବଡି। ଫୁଲ ସ୍କ୍ରିନରେ ଶାଢ଼ୀ ଦେଖୁନ୍। Double shining colour. Double shining ଏ, ପୁରା ସିନେମେଟିକ ଷ୍ଟାଇଲରେ ଦେଖୁନ୍। ନାଇଁ ନ ଆମରଟା ଯେନ୍ ରେଟ୍ ପୁରା ଠକା ବଣା ନାଇଁ ନ ବୋଲେ ନାଇଁ କେଁ? ଆର୍ କେତେ କହିଲେ ଚିନୁ ଭାଇ? ମାତ୍ର 8000 ଟଙ୍କା ପଡବା। 8000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ବି ଚମକିଲା କଲେକ୍ସନ ଏ। ଇଟା ଟିକେ ତାର କାମ ବଢିଛେ। ଇଥି ବଢିଛେ। ହଁ। ଆଚ୍ଛା, ତ ଦାମ ବଢିକିରି ବତାବି, କମିକିରି ବତାବି, ଆମେ ଦେଖମା। ଦେଖୁନ୍, ତାର ସାଇନିଂ ଦେଖୁନ୍। ହଁ। ଧଡ଼ିର। ତାର ସାଇନିଂ କାମ ଦେଖିଦଉନ୍। ତ ଆପଣମାନେ ଦେଖିପାରୁଛନ୍, ଦୁହି କଲେକ୍ସନ ଆଖି ସାମନାରେ ଅଛେ। ସାମନାରେ ଅଛେ। ଚିନ୍ମୟ ଭାଇ କମ୍ପେୟାର କରି ଦେଇଛନ୍, ଦୁହି ଥି କାଣା ଅନ୍ତର ଅଛେ। ଆର୍ ଦେଖୁନ୍। ହେଲା? ଇଟା ଆଞ୍ଚଲ ସାଇଡ୍, ଠିକ୍। ବଡି ସାଇଡ୍ ଦେଖିଦେମା। ତ ଏଥର ସମିଆ ହେଇଯାଇଛେ ଇତାର ଦାମ ଜାନବାଟା। ଇଟା ପଡବା ମାତ୍ର 9500 ଟଙ୍କା। 9500 ଟଙ୍କା। ପଇସା ଉସୁଲ କଲେକ୍ସନ ଏ। ତାର ବାଦେ ଦେଖୁନ୍, ଆସିଗଲା ମିଲନ ସପ୍ଟା ସମ୍ବଲପୁରୀ ଶାଢ଼ୀ। ଦେଖି ପାରୁଛନ୍, ଆପଣମାନେ ତ ଜାନିଛନ୍ ମିଲନ ସପ୍ଟା ଶାଢ଼ୀ କେତେ ରହୁଛେ। ଛଅ ଧଡ଼ି। ହଁ, ଛଅ ଧଡ଼ି କାମ। ଛଅ ଧଡ଼ି। ତ ଚିନ୍ମୟ ଭାଇ, ଆମକୁ ଟିକେ କନଫର୍ମ କରିଦେବେ, ଇ ଶାଢ଼ୀରେ ବ୍ଲାଉଜ ପିସ୍ ଆଏବା? ଆସବା, ଆସବା। କି ନାଇଁ? ଆସବା? ଆସବା। ବହୁତ ବଢ଼ିଆ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଆରେ ଦେଖୁନ୍, ନୋ ଠକା ବଡ଼ା, ଯେନ୍ଟା ଦେଖବେ, ଶୁନବେ, ସବ୍ ରିଏଲ। ଆମେ ବଡି ସାଇଡଟା ଦେଖିଦେମା, ଆଉ ଇତାର ଅରିଜିନାଲ ଦାମ ଜାନମା, ଆମକୁ କେତେ ଟଙ୍କା ଚିନ୍ମୟ ଭାଇ ଲଗାବେ। ଇଟା ପଡବା ମାତ୍ର 8800 ଟଙ୍କା। 8800 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ଆରେ ବାହ, ସ୍ପେଶାଲି ମୁଇଁ ଅନେଷ୍ଟଲି କହୁଛେ, ମତେ ଇ କଲେକ୍ସନ ବହୁତ ବଢ଼ିଆ ଲାଗଲା। ଆଉ ଇତାର ବୁନେଇ କାଣା କହେମି, ଏତ୍କି ସୁନ୍ଦର ଭାବେ ପିଟି ପିଟି ବୁନା ହେଇଛେ ପୁରା। ଦେଖୁନ୍, ଚିନ୍ମୟ ଭାଇ ଯେନ୍ତା କହେଲେ, ପୁରା ହେନ୍ତେ ହି ଏ ଦେଖୁନ୍। ପୁରା ଜାକି ଜାକି ବୁନା ହେଇଛେ। ପିଟି ପିଟି ବୁନା ହେଇଛେ, ପୁରା ଟାଇଟ୍ ବୁନେଇ ଦେଖୁନ୍, ଆଉ କାମ ବି କେତେ ସଫା ହେଇଛେ ଆପଣମାନେ ଦେଖୁନ୍। ମାତ୍ର 8000 ଟଙ୍କା ହେଲା। 8000 ରେଞ୍ଜ ରହେବା ନାଇଁ? ହଁ। ଦେଖୁନ୍, ତ ଇ ସବୁ କଲେକ୍ସନ ଲିମିଟେଡ ଷ୍ଟକ୍ ହେ, ଆପଣମାନେ ଟାଇମ ଭିତରେ ପହଞ୍ଚୁନ୍, ବେଶୀ ଦେରି କରବେ ତ ଷ୍ଟକ୍ ଆଉଟ ବି ହେଇଯିବା, କହେବାଟା ବହୁତ ମୁସ୍କିଲ ହେ। ଦଶହରା ଚାଲିଛେ, ସମ୍ବଲପୁରୀ ଶାଢ଼ୀର କ୍ରେଜ୍ ପୁରାପୁରି ହାଇ ଲେଭେଲ ଅଛେ। ଦେଖୁନ୍, ଆର୍ ଇଟା ପୁରାପୁରି ଲାଷ୍ଟ ଦାମ ବତ। ଇଟା ଆସିଯିବା 7800। ଦେଖୁନ୍, ଇ କଲେକ୍ସନ 7800ରେ ପାଇଯିବେ। ୱାଓ, କଲେକ୍ସନ ଦେଖୁନ୍। ୟେଲୋରେ ରେଡ୍। ହାର୍ଟ ଟଚିଂ କଲେକ୍ସନ ଦେଖୁନ୍, ହାର୍ଟ ଟଚିଂ। ଡିଜାଇନ ହେଇଛେ ଦେଖ, ରାଉଣ୍ଡ ସେପର ଚକ୍ର ବାଲା। ବଢ଼ିଆ, ବଢ଼ିଆ। ଦେଖୁନ୍, ଇତାର ମୁହଁ ସାଇଡ୍। ଆଞ୍ଚଲ ସାଇଡ୍ ରହବା। ବଢ଼ିଆ। ଆର୍ ଇତାର ଦିହି ସାରା କାମ ଦେଖୁନ୍। ଇଟା ରହବା ତାର ବଡି ସାଇଡ୍। ଇଟା ପଡ଼ବା ମାତ୍ର 7000 ଟଙ୍କା। 7000 ଟଙ୍କା। ତ ଘରେ ବସିକିରି ଇ ସବୁ କଲେକ୍ସନ ଆପଣମାନେ ଫାଇଣ୍ଡ କରୁନ୍। ଆପଣଙ୍କୁ ନା ଘରକେ ଆଇବାର ଅଛେ, ନା ହଇରାଣ ହେବାର ଅଛେ। ଆପଣମାନେ ଘରେ ବସିକିରି ଇ ସବୁ କଲେକ୍ସନ ଦେଖୁନ୍, ଅର୍ଡର କରୁନ୍, ଆପଣମାନେ ପାଇବେ। ଇଟା ତାର ଆଞ୍ଚଲ ସାଇଡ୍, ଖାଲି ଶଙ୍ଖ ଶଙ୍ଖ ଡିଜାଇନ। ଆର୍ ଇତାର ବଡି ସାଇଡ୍ ଦେଖୁନ୍। ୱାଓ, ବୁନେଇ ଏତ୍କି ସଫା ହେଇଛେ କହେଲେ ମୁସ୍କିଲ ହେ। ଇଟା ବି ମାତ୍ର 8800 ଟଙ୍କା ପଡ଼ବା। 8800 ଟଙ୍କା। ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଫୁଲ ଧଡ଼ିରେ। ଦେଖୁନ୍, ଆପଣମାନେ ସବଟା, ସବଟା ପଶାପାଲି, ପଶାପାଲି କଲେକ୍ସନ ଆନୁନ୍, ଆନୁନ୍ କହୁଥିଲେ। ଦେଖୁନ୍ କଲେକ୍ସନ। ଆଞ୍ଚଲ ସାଇଡ୍। ହଁ, ତ ଆପଣମାନଙ୍କର ଡିମାଣ୍ଡ ପୁରା ହେଇଗଲା। ଚ୍ୟାନେଲ ଥି ଯଦି ନୂଆ ହନ୍, ଜଲଦି ସବସ୍କ୍ରାଇବ କରୁନ୍। ଇଟା ପଡ଼ବା ମାତ୍ର 7800 ଟଙ୍କା। 7800 ଟଙ୍କା। ଦେଖୁନ୍, ତ ଇ କଲେକ୍ସନ ଆମେ ଦେଖମା, ଇତାର ପରେ ବ୍ୟାକ୍ ଟୁ ବ୍ୟାକ୍ ସବୁ କଲେକ୍ସନ ଦେଖମା। ଟ୍ରିପଲ ସପ୍ଟା। ଇଟା ପଡ଼ବା 7800 ଟଙ୍କା। 7800 ଟଙ୍କା। ତାହାରୁ ଦେଖୁନ୍। ଡବଲ ଲହରୀ ଅଛି। ଡବଲ ଲହରୀ। ହଁ। ଗୁଟେ ଅଧେ ନାଇଁ, ଡବଲ ଲହରୀ। ଆରେ ୱାହ, ଇଟା ହନୁମାନ ଗଦା କାଁ ଇଟା, ଚିନ୍ମୟ ଭାଇ? ହଁ, ଗଦା ଏଟା। ଟେରାକୋଟା କରାହେଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ। ଇତାର ବଡି ସାଇଡ୍ ଟା ଆମେ ଦେଖିଦେମା। ବହୁତ ବଢ଼ିଆ ଲାଗୁଛେ ରାମା ଗ୍ରୀନ ଆଉ ଲାଲ କଲର ରେ। ଆର୍ ଦାମ ନାଇଁ ବତାଲେ ଚିନ୍ମୟ ଭାଇ? ଇଟା ପଡ଼ବା ମାତ୍ର 8000 ଟଙ୍କା। 8000 ଟଙ୍କା। ତ ଏଟା ଗୋଟେ ସିଙ୍ଗଲ ସପ୍ଟାରେ ଅଛି। ଇଟା ସିଙ୍ଗଲ ସପ୍ଟା। ଦେଖୁନ୍, ସିଙ୍ଗଲ ସପ୍ଟା କଲେକ୍ସନ। ଇଟା ଇଣ୍ଡିଆ ଗେଟ୍, ଟେରାକୋଟା, ଇଟା ସୁଆସ ଶାଢ଼ୀ। ସବୁ ଅଛି। ସବୁ, ସବୁ, ସବୁ କାମ ଗୁଟେ ଶାଢ଼ୀରେ। ଗୁଟେ ଶାଢ଼ୀରେ ସବୁ ପାଇବେ। ସବୁ ପୁରା ଭଲ ଭାବେ ଦେଖୁନ୍। ଇଟା ମାତ୍ର ପଡ଼ବା 7000 ଟଙ୍କା। 7000 ଟଙ୍କା ରେଞ୍ଜ ରହୁଛେ। ଇଟା ଗୁଟେ ଅଛେ ଦେଖୁନ୍। ଦେଖି ପାରୁଛନ୍ କଲେକ୍ସନ, ଆରେ ୱାହ। କଲେକ୍ସନ ପୁରା ଭରି ଭରି ଅନା ହେଇଛେ। ଖାସ କଷ୍ଟମର ଲାଗି ଆଉ ପ୍ଲସ୍ ଦଶରା ଲାଗି। ଦଶରା ଲାଗି ନାଇଁ? ଇ କଲେକ୍ସନ ତ ଚିନ୍ମୟ ଭାଇ ପୁରାପୁରି ମୋର ଅନ୍ଦାଜରୁ ବାହାରେ। କେତେ ଟଙ୍କା ପଡ଼ବା କିଏ ଜାନେ, ପହେଲା କଲେକ୍ସନ ଆମେ ଦେଖିନୁନ୍, ତାର ବାଦେ ଇତାର ଦାମ ଜାନମା। ତ ଇଟା କେତେ ତକ୍ ଆସବା? ଇଟା ଆମରନୁ ମାତ୍ର 9500 ଟଙ୍କା। ଆମରନୁ। ଇନୁ 9500। ଆର୍ ଇ କଲେକ୍ସନ ବାହାରକେ ବାହାରି ଯିବା ବେଲେ? ବାହାରକେ ବାହାରି ଗଲେ ରେଟ୍ ଫେର ବାହାରି ଯିବା। ପାଖାପାଖି? ପାଖାପାଖି 11-12 ଧରିକରି ଚାଲ। ବାପ ରେ ବାପ। ତାର ମାନେ ଦେଖୁନ୍, ଆଜିର ଭିଡିଓରେ ସାନ କଲେକ୍ସନ ଦେଖଉଛନ୍, ତାର ମାନେ ଆପଣମାନେ ନାଇଁ ଭାବବେ ଯେ ଚିନ୍ମୟ ଭାଇନେ ସାନ କଲେକ୍ସନ ନାଇଁ। ସବୁ ଆଭେଲେବଲ ଅଛି। ସବୁ ଆଭେଲେବଲ ଅଛି। 700ରୁ ନେଇକରି 10,000 ତକ୍ ଆଭେଲେବଲ ଅଛି। ଆଚ୍ଛା। ପାଟ କିଛି ନାଇଁ ହେଲେ ବି 18,500 ତକ୍। ଆଚ୍ଛା, 700 ନୁ ଉପରେ କେତେ ଆଏବା? 700 ଉପରେ ଆସିଯିବା ତମର 1000ରେ ଆସିଯିବା। ତାର ନୁ ଉପରେ? ତାର ନୁ ଉପରକେ ଆସିଯିବା ତମର 1400ରେ। ତାର ଉପରେ? 1400ର ଉପରକେ ଆସିଯିବା 1700ରେ। ତାର ଉପରେ? 1800ରେ ଆସିଯିବା। ତାର ଉପରେ? 1900ରେ ଆସିଯିବା। ବାପ ରେ ବାପ। 2200ରେ ଆସିଯିବା, 2300, 2400, 2500, 2600, ହଁ, 2700, ପୁରା 10,000 ତକ୍ ସୂତା ଶାଢ଼ୀ। ହଁ, ସବୁ। ଚାଲ ଠିକ୍, କଣ୍ଟିନ୍ୟୁ କରୁନ୍ ଚିନ୍ମୟ ଭାଇ। ତାପରେ ଆସିଗଲା ଡବଲ ଧଡ଼ି। ଡବଲ ଧଡ଼ି କଲେକ୍ସନ। ଆରେ ଆରେ, ଦେଖୁନ୍, ମସ୍ତ କଲେକ୍ସନ ଟେ ଧରି ନେଇଛନ୍। ପହେଲା କଲେକ୍ସନ ଯେନ୍ ହିସାବେ ଧରିଛନ୍, ଆପଣମାନେ ଦେଖୁନ୍, ପାଟ ଶାଢ଼ୀ ଘିନବେ କି ସୂତା ଶାଢ଼ୀ ଘିନବେ, କନଫ୍ୟୁଜ ହେଇଯିବେ। ଇ ବିଚାର ଥି ଗୁପା ହେଇଯିବେ ଦେଖୁନ୍। ଏଟା ପାଟ ଧଡ଼ି ରହବା। ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଫୁଲ ଧଡ଼ି ରହବା। ଫୁଲ ଧଡ଼ି। ଏଟା ପଡବା ମାତ୍ର 4800 ଟଙ୍କା। ଚିନ୍ମୟ ଭାଇ, ମାତ୍ର 4800। ଇଟା ଖେଚଡ଼ ବଚଡ଼ ନାଇଁ ତ? ନାଇଁ, ସିରିୟସ, ଫୁଲ ସିରିୟସ। ଫୁଲ ସିରିୟସ। ଦେଖୁନ୍, 4800ରେ ଆଉ କାହିଁ ମିଲୁଛେ ଡବଲ ଧଡ଼ି? ଇଟା ଦେଖୁନ୍, ଇଟା ମାଛ ଧଡ଼ି ହେ ନି? ଦେଖୁନ୍, କେତେ ସଫା କାମ ହେଇଛେ। ଆରେ ବାହ, ବଢ଼ିଆ ଲାଗଲା। ଗୁଟେ ବହୁତ ସ୍ପେଶାଲ କଲେକ୍ସନ ଟେ ଆମକୁ ଇଟା ଦେଖେଇଛନ୍। Thank you so much Chinmay ଭାଇ, ବଢ଼ିଆ ବଢ଼ିଆ କଲେକ୍ସନ ଇଥର ଆନିଛ। ଆର୍ ଚିନ୍ମୟ ଭାଇ, ଇଟା ଆସିଯିବା। ଆମର ରେଟ୍ ତ ଜାନିଛନ୍, କହବାର୍ ନାଇଁ ପଡେ। କହବାକେ ନାଇଁ ପଡେ। ତ ଆଉ କାଣା? ଗୁଟେ ରେଟ୍ ଅଛେ 6000 ଟଙ୍କା। ହଁ। ହେଲା? ରେଟ୍ ମାନେ ଯେନ୍ ମାନେ ନଉଛନ୍, ସେମାନେ ଜାନିଛନ୍। ଜାନିଛନ୍ ନାଇଁ କେଁ? ତ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ଯଦି ଜାନବାର ଅଛେ ବୋଲେ ଫୋନ କର, ଆରାମ ସେ କହିଦେବ। ଡାଇରେକ୍ଟ ଫୋନ କର ନାଇଁ କେଁ? ଫୋନ କର। ଡାଇରେକ୍ଟ ଫୋନ କର। ଆର୍ ଇଆଡ଼େ ସିଆଡ଼େ ଦେଖା ଦେଖି ନାଇଁ, ଡାଇରେକ୍ଟ ଫୋନ କର। ଦେଖୁନ୍, ଆରେ ବାପରେ, ଇଟା ଗୁଟେ ଝୁଟି, ଆଉ ଇଟା ଲାଗୁଛେ ଡେନା ଏ ବାଗିର୍ ମତେ ଲାଗୁଛେ। ବଢ଼ିଆ। ତାର ମାନେ ଅଲଗା ଚକ୍ରି ଯେନ୍ କିନ୍ଦରୁଥିସି, ଆଚ୍ଛା। ସେ ଟାଇପ୍ ର ଗୁଟେ କରା ହେଇଛେ। ଏଟା ଗୁଟେ କେନ୍ତା ହିସାବେ ମାନେ କଳ୍ପନା କରିକିରି ଗୁଟେ ଡିଜାଇନ ଦେଇଛନ୍ ବୁନକର ଆଜ୍ଞା ଘରେ, ସେମାନେ ହିଁ ଜାନି ପାରବେ। ଏଟା ବି ଡବଲ ସାଇନିଂ କଲର ଆସବା। ଆରେ, ଆରେ, ଟିକେ ଲହର ଟିକେ ଶାଢ଼ୀ। ଦେଖୁନ୍, ସାଇନିଂ ଦେଖୁନ୍। ଭଟାକେ ବାହାରି ନେଇଛନ୍। ଚିନ୍ମୟ ଭାଇ, ଆର୍ ମୟୂରୀ ପଙ୍ଖ ନାହିଁ। ଇଟା ରେଟ୍ କହବାର୍ ନାଇଁ ପଡେ, ସେମ୍ ରେଟ୍ ହେ। ଆଚ୍ଛା, ସେମ୍ ରେଟ୍। ଦେଖୁନ୍, ଇ ସବୁ ଶାଢୀ ପିନ୍ଧି ବାହାରିଛନ୍, ମୟୂରୀ ପଙ୍ଖ ଲେଖେ ଚମକିବେ ନାଇଁ, ତାରା ଲେଖେ ଚମକିବେ, ତାରା। ମୟୂର ଅଛି, ହାତୀ ଅଛି, ସବୁ। ଆରେ ଦେଖୁନ୍, ହାତୀ ଖୁଜଲେ ହାତୀ, ମୟୂର ଖୁଜଲେ ମୟୂର ଖୁଜଲେ ମୟୂରୀ, ଆର୍ ଦେଖୁନ୍, ପୁରା। ଖୁଜଲେ ହରିଣ ବି। ହରିଣ ବି ଅଛେ କେଁ? ଆରେ ହରିଣ ବି ଅଛେ। ଖୁଜଲେ ଫୁଲ ବି ଅଛି। ଫୁଲ ଖୁଜଲେ ଫୁଲ। ଦେଖୁନ୍, ହଲଦୀ ବେଲେ ହଲଦୀ, ନୀଲି ବେଲେ ନୀଲି। ଆଚ୍ଛା, ଇଟା ବି ହେଇ ରେଟ୍ ରହେବା। ଠିକ୍। ଡବଲ ଧଡ଼ି ମୋର ଗୁଟେ ରେଟ୍ ହେ। ଗୁଟେ ରେଟ୍। ଦେଖୁନ୍, ପୁରା ଭଲସେ ଦେଖି ପାରୁଛନ୍, ଚଉଡ଼ା ଧଡ଼ି ଭେରାଇଟି, ଉଷାର ଧଡ଼ି ଭେରାଇଟି। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆଟାଚ୍ ଅଛେ। ସବୁଥି ବ୍ଲାଉଜ ପିସ୍ ଆଟାଚ୍ ଅଛେ। ତ ଯେନ୍ କଲେକ୍ସନ ଭଲ୍ ଲାଗୁଛେ, ବ୍ଲାଉଜ ପିସ୍ ନା ଆସେ ଆମେ କହିଦେମା। କିଛି ବି ଡାଉଟ ନାଇଁ ରହେ ଭିଡିଓରେ। ଆଚ୍ଛା, ଇଟା ମୁଇଁ ବି ମଜବୁର ହେ, ଥର ଥର ପଚରୁଥିସି। ନାଇଁ, ରେଟ୍ କହବାର୍ ନାଇଁ ପଡେ, ଡବଲ ଧଡ଼ି ମୁଇଁ ଦେଖାଲି ମାନେ ମୋର ରେଟ୍ ଜାନିଛନ୍ ସବ୍। ସବ୍ ଜାନିଛନ୍। ହଁ। ଆଚ୍ଛା, ଠିକ୍ ଅଛେ। ଏଥର ମୁଇଁ ଆର୍ ନାଇଁ ପଚରେ। ଚିନ୍ମୟ ଭାଇ କହେଲେ ଯାଇକିରି ମୁଇଁ କହେମି। ଦେଖୁନ୍ କଲେକ୍ସନ ମାନେ। एक से बढ़कर एक କଲେକ୍ସନ ମାନେ ଆଏ। ଆର୍ ଦେଖୁନ୍, ବିହାଘର ଲଗନ ଲାଗବାର ଆଗରୁ ଆପଣ ମାନେ ଘିନବେ ତ ମୋର୍ ହିସାବେ କମ୍ ରେଟ୍ ପାଇବେ। ଆଚ୍ଛା। ପିଙ୍କ ରେ ଅରେଞ୍ଜ ସେଡ୍ ଦିଆ ହେଇଛେ। ଆଚ୍ଛା, ଆଚ୍ଛା। ଆର୍ ଦେଖୁନ୍, ପାଖୁ ଦେଖୁନ୍। ପିଙ୍କ ରେ ଅରେଞ୍ଜ ସେଡ୍ ଦିଆ ହେଇଛେ। ଆଉ ବ୍ଲୁ ର ଏଇଟା ଡିପ୍ ରେ କାମ ହେଇଛେ। ମାନେ ସବୁ ହାଇଲାଇଟ୍ ହଉଛେ ନାଇଁ କେଁ? ବଢିଆ, ବଢିଆ। ନେକ୍ସଟ ଭେରାଇଟି ଦେଖୁନ୍, ଇଟା ଶୁଆ ଶାଢୀ। ଶୁଆ ଶାଢୀ। ହାର୍ଟ ଭିତରେ ଅଛନ୍ ଦେଖ। ହାର୍ଟ ଭିତରେ ଶୁଆ ଶାଢୀ। ବହୁତ ବଢିଆ, ବହୁତ ବଢିଆ। ଠିକ୍, ପୁରା ଭଲସେ ଦେଖମା, ଡିଟେଲ ଭାବେ ଦେଖମା। ଦେଖୁନ୍, ପୁରା କଲେକ୍ସନ। ଫୁଟଲା ବାଗିର ବି ଲାଗୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଚିନ୍ମୟ ଭାଇ, ଇଟା ଯେନ୍ ଫୁଲ ଫୁଟିଛେ, ମାଖନ ଫୁଲ କି ଜହ୍ନି ଫୁଲ ଇଟା? ଏଇଟା ସେଟା ଗୁଲାପ ଫୁଲ ହେ, ହଳଦିଆ ବାଲା। ହଳଦିଆଟା ଗୁଲାପ ଫୁଲ। ଆଚ୍ଛା, ବଢିଆ, ବଢିଆ। ଇଟା ଦେଖୁନ୍, ପୁରା ବାନ୍ଧ ଦେଖୁନ୍। ଆର୍ ମତେ କହବାକେ ନାଇଁ ପଡେ, ଚିନ୍ମୟ ଭାଇ ପୁରା କ୍ଲିୟର କରି ନେଇଛନ୍ ପୁରା, ଆର୍ କହବାକେ ନାଇଁ ପଡେ। ଜାଗର ଡିଜାଇନ। ଆଚ୍ଛା, ଇଟା ବହୁତ ବଢିଆ ଲାଗୁଛେ। ଇଟା ଜାଗର ହେ? ହଁ, ଯେନ୍ ମାନେ ଜାନିଛନ୍, ଇଟା ଯେନ୍ ମାନେ ପିନ୍ଧିଛନ୍, ସେମାନେ ଜାନିଛନ୍, ଆର୍ ଯେନ୍ ମାନେ ଦେଖିଛନ୍, ସେମାନେ ବି ଜାନିଛନ୍। ବଢିଆ, ବଢିଆ। ଦେଖୁନ୍, ତ ଇ ସବୁ କଲେକ୍ସନ ଲାଗି ଆପଣମାନେ ଆଉ କାହିଁ ଯିବା ଦରକାର ନାଇଁ, ସବୁ ଆପଣଙ୍କୁ ମିଲବା ଚିନ୍ମୟ ଭାଇ ଘରେ। ଆର୍ ଲୋକେସନ ଟା ତ ଜାନିଛନ୍, ଆମର ବଡ ବଜାର, କୁଷ୍ଟାପଡା, ସମଲେଇ ମନ୍ଦିର ପାଖେ। ଏ ଚିନ୍ମୟ ଭାଇ, ସମ୍ବଲପୁର। ସମସ୍ତଙ୍କ ଘର ବାଟେ ବ୍ୟାନର ଦିଆ ହେଇଛି। ଏ ତମର ବ୍ୟାନର କାଣା ଲେଖା ହେଇଛି କି? ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍। ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍, ମା ଅନ୍ନପୂର୍ଣ୍ଣା। ନାଇଁ, ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ଲେଖା ହେଇଛି। ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନା? ଆମର ଚ୍ୟାନେଲ ବି ଅଛେ ମା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ରେ। ଅଧିକ ଅଧିକ ମାତ୍ରାରେ ସବସ୍କ୍ରାଇବ କରୁନ୍। ସବସ୍କ୍ରାଇବ କରୁନ୍। ଆର୍ ଚିନ୍ମୟ ଭାଇ, ମାନେ ସବସ୍କ୍ରାଇବର କେତେ ହେଲେନ? ମୋରଟା 1K plus ହେଇଗଲେନ। 1K plus, ଓ ଭାଇ, କଂଗ୍ରାଚୁଲେସନ। କମାଲ ଧମାଲ ବବାଲ ହେଲାନ। ଦେଖୁନ୍ କଲେକ୍ସନ। ବହୁତ ଜଲଦି ତାର ମାନେ ସପୋର୍ଟ କଲେ, ଆମକୁ ବହୁତ ଖୁସି ଲାଗଲା। ଏକ ନମ୍ବର, ଏକ ନମ୍ବର। 2 ମାସ ଭିତରେ 1K ହେଇଗଲା। क्या बात है, क्या बात है! ଦେଖୁନ୍ କଲେକ୍ସନ, ସବୁ ଆପଣଙ୍କର ପ୍ୟାର ଆର୍ ସପୋର୍ଟ ହେ। ଦେଖୁନ୍, ତ ଇଟା ଦେଖମା, ଇଟା କାମ କେନ୍ତା, ଇଥି କେନ୍ତା କାମ ହେଇଛେ। ବଢିଆ ଲାଗଲା, ଗୁଟେ ନୂଆ ଷ୍ଟାଇଲ ରେ ଗୁଟେ ଡିଜାଇନ ଦିଆ ହେଇଛେ ପୁରା ଶାଢୀର କାମ ଦେଖୁନ୍। କାମ ହେଇଛେ। ଡବଲ ମୟୂର କାମ ହେଇଛେ। ସେମ୍ ରେଟ୍ ରହେବା। ସେମ୍ ରେଟ୍ ରହେବା। ଆର୍ ଇଟା ଗୁଟେ ଦେଖୁନ୍। ଇଟା ଗୁଟେ ରେଡ୍ ବ୍ଲାକ୍ ରେ ଅଛେ। Red black. Colour combination solid ଅଛେ। ଆରେ ବାହ, ରେଡ୍ ବ୍ଲାକ୍ ତ ସମ୍ବଲପୁରୀର ମେନ୍ କଲର ହେ। କଲା ଆଉ ଲାଲ। କଲା ଲାଲ। ସମ୍ବଲପୁରୀ କଲା ଆଉ ଲାଲ ନାଇଁ ଥିଲେ ମଜା ନାଇଁ ଲାଗେ। ସମ୍ବଲପୁରୀରେ କଲା ଲାଲ ଫେମସ ହେ। ଫେମସ ହେ। କଲା ଲାଲ ନାଇଁ ହେଲେ ନାଇଁ, ସମ୍ବଲପୁରୀ ହିଁ ଭଲ ନାଇଁ ଲାଗେ। ନାଇଁ ଲାଗେ। ଆଚ୍ଛା, ସବୁ ହେଇ ସମାନ ଦାମ ହେ। ଚିନ୍ମୟ ଭାଇ କ୍ଲିୟର କରି ଦେଇଛନ୍ ଅଲରେଡି। ଚିନ୍ମୟ ଭାଇ, ମନ ମୋହିତ କରି ନେଲା ଇ କଲେକ୍ସନଟା। ଗଜବ କଲର କମ୍ବିନେସନ ହେଇଛେ। ୟେଲୋ ରେ ମେରୁନ୍। ମେରୁନ୍। ଦେଖୁନ୍, ପୁରା ପାଟ ଶାଢୀ ଲେଖେ ଲାଗୁଛେ। ପାଟ ଶାଢୀ କେ ଫେଲ କରିଦେବା। ଏନ୍ତା ହେ। ବାକି ଆପଣ ମାନେ ପାଟ ପୁଟା ନାଇଁ ଭାବବେ, ଅରିଜିନାଲ ସୂତା ହେ। ଆର୍ ଇଟା ବି ହେଇ ସମାନ ଦାମ ରହେବା। କେତେ ଲୋକ କହେସନ୍ ଦାଦା, ନାଇଁ ଜାନି ଯେନ୍ ମାନେ, ସମ୍ବଲପୁରୀ ତାର ମାନେ ଇଟା, ଇ କଲେକ୍ସନ ଟା ମିକ୍ସ ସୂତାରେ ରହିସି ବୋଲି। ଏନ୍ତା କିଛି ନାଇଁ ନ। ହଁ। ପିଓର ହ୍ୟାଣ୍ଡମେଡ ହେ ଆଉ ହ୍ୟାଣ୍ଡଲୁମ୍ ହିଁ ଶାଢୀ ହେ ସବୁ। ଆଚ୍ଛା। ଆଉ ପିଓର କଟନ ହିଁ ହେ। ପିଓର କଟନ ହେ ନାଇଁ? ହଁ। ଖାଲି ଇ ଧଡ଼ି ଟିକ ଯେନ୍ ଦେଖୁଛନ୍? ଖାଲି ଯେନ୍ ସୂତାଟା ଖାଲି ବାଇଣ୍ଡିଂ ହେସି, ହଁ, ସେଟା ଖାଲି ପାଟ ସୂତା। ପାଟ ସୂତା ହେ, ଠିକ୍। ଦେଖୁନ୍, ବହୁତ ବଢିଆ ହିସାବେ ଆଜି ଚିନ୍ମୟ ଭାଇ ଆମକୁ ବୁଝଉଛନ୍। ଆର୍ ଚିନ୍ମୟ ଭାଇ, ଇଟା ବି ହେଇ ରହେବା ନାଇଁ? ସେମ୍, ସେମ୍ ରେଟ୍। ଚଲୋ, ଠିକ୍। ତ ଭିଡିଓ ଆଉର ବେଶୀ ଲମ୍ବା ନାଇଁ ହୁଏ, ଭିଡିଓ ସରବା କି ଆସଲାନ। ସାଇନିଂ କଲର ଟି ବ୍ଲୁ। ଟି ବ୍ଲୁ। ଟି ବ୍ଲୁ, ଟେରାକୋଟା କାମ ହେଇଛେ। ହେଲା? ଆଚ୍ଛା, ଚିନ୍ମୟ ଭାଇ, ଇଟାର, ମାନେ ତମର ଇ ଅଫିସିଆଲ ନାଁ କାଣା ହେ? ଯେନ୍ ତମର ଭାଷାରେ ଯେନ୍ କହେସନ୍, ଆମରଟା ଇ ବୁନକର ଭାଷାରେ ଇଟା କାଁ କଲର ବୋଲସନ୍ କି? ଇଟା କାଏଁ ଚଢ଼େଇ, କାଏଁ ଗୁଟେ ଚଢ଼େଇ ନାଁ ବୋଲସନ୍ ଯେ, ପାସରି ନଉଛେ ମୁଇଁ ବି। ଟିହା କଲର, ଟିହା କଲର। ଠିକ୍, ଠିକ୍, ଠିକ୍। ଚିନ୍ମୟ ଭାଇ ବି ଗୁପା ହେଇଯାଉଛନ୍ ଗାଏ ଗାଏ। କନଫ୍ୟୁଜ ହେଇଯାଉଛେ। ଆଚ୍ଛା, ହଁ। ଟିହା କଲର। ଟିହା କଲର। ଆର୍ ଇଟା ବି ରହେବା ହେଇଟା। ବଢିଆ, ଏକ ସେ ଏକ କଲେକ୍ସନ ଦେଖଉଛନ୍, ହେଇ ସମାନ ଦାମ। ଭାବି ବି ନାଇଁ ଥିବେ, ହେଲା? ନା, ନା, କଲେକ୍ସନ ବାହାରବା। ବାହାରବା। ଦେଖୁନ୍, ୟୁନିକ୍ କଲେକ୍ସନ ଯେନ୍ଟା କହେସନ୍, ଇଟା ୟୁନିକ୍ କଲେକ୍ସନ। ଇଟା ସେ ୟୁନିକ୍ କଲେକ୍ସନ। ଇଟାର ମତଲବ ଆଞ୍ଚଲର କାମ ଦେଖୁନ୍। ଦେଖୁନ୍, ସାଇନିଂ ଦେଖୁନ୍। ଆଞ୍ଚଲ ବି ସାଇନିଂ ମାରବା। ଆର୍ ଖାଇ ଚିନ୍ମୟ ଭାଇ, ଚକ୍ କରବା ଏନ୍ତା। ଦେଖୁନ୍, ଚକ୍ କରୁଛେ, ଚକ୍ କରୁଛେ। ଦେଖୁନ୍, ପୁରା ଭଲ୍ ଭାବେ। ହେଇ ସମାନ ଦାମ। ୟୁନିକ୍ ବେଲେ ଇଟା ଆକ୍ଚୁଆଲି ୟୁନିକ୍। ପୁରା ରିଏଲ ୟୁନିକ୍ କଲେକ୍ସନ। ଦେଖୁନ୍, 3D collection. ଏତ୍କି ଭେରାଇଟି ଆପଣମାନେ ଦେଖବାଟା, ଖୁଜବାଟା ମହା ମୁସ୍କିଲ ହେ। ଆର୍ ଚିନ୍ମୟ ଭାଇ ଘରେ ତ ଯାହାକେ ଯେତେ ଦେଖିନେଲେ। ତାର ବାଦେ ଦେଖୁନ୍, ଚିନ୍ମୟ ଭାଇ ନେ ସାନ ଶାଢ଼ୀର ଗୁଟେ ଅଲଗ ସେକ୍ସନ ଅଛେ। ଯୁଡ଼େ ଅଛେ। ଯୁଡ଼େ ଅଛେ। ହଁ, ଏକ ଦୁଇ ଅଛେ, ବାହାରେ ବି ଅଛେ। ବାହାରେ ବି ଅଛେ। ତ ଦୁଇଟା ସେକ୍ସନ ଅଛେ। ଆର୍ ପାଟର ତଲରଟା, ଉପରଟା ମିକ୍ସ ପାଟର। ଆଚ୍ଛା, ଆଚ୍ଛା, ପାଟ। ଆର୍ ଭିତରେ ପାଇବ ଧଡ଼ି ସବଟା, ଆଉ 3000 ରୁ ଉପରକେ। ଆରେ ବାପରେ, ଗୁଦାମ। ଚଲ। ଏଟା ବି ମିନି ଗୁଦାମ କହିଲେ ଚଲବା। ମିନି ଗୁଦାମ କହିଲେ ଚଲବା। ଠିକ୍। ଦେଖୁନ୍, ଇଥି କେନ୍ତା କାମ ହେଇଛେ, ପୁରା ଭଲସେ ଦେଖୁନ୍। ଆର୍ ପୁରା ଦିହି ସାରା କାମ ଦେଖୁନ୍, ଲାଲ ରେ ହଲଦୀ ବନେ ସୁନ୍ଦର ଲାଗୁଛେ। ଏଟା ବିହାଘରିଆ କଲେକ୍ସନ। ଆର୍ ଚିନ୍ମୟ ଭାଇ, ଇଥି ତ କଲା ତ ନାଇଁ ନ ତ? ନାଇଁ, କଲା ନାଇଁ। ନାଇଁ ନ, ନାଇଁ? ପୁରା ହଲଦୀ ଲାଗି ବି ବ୍ୟବହାର କରି ହେବା। ହଁ, ଆରାମ ସେ। ହେଇ ରେଞ୍ଜ ରହେବା ନା? ହଁ। ତ ଦେଖୁନ୍, ସ୍ପେଶାଲି ଇ ତିନଟା କଲେକ୍ସନ ମୁଇଁ ନିଜେ ଚଏସ୍ କରିଛେଁ, ଆଉ ଇ ସବୁ କଲେକ୍ସନ ମୁଇଁ ବଢ଼େଇ ଦେସନ୍ ଚିନ୍ମୟ ଭାଇକେ, ଆମକୁ ଗୁଟେ ଗୁଟେ କରି ପ୍ରେଜେଣ୍ଟ କରବେ। ଆଉ ଆପଣଙ୍କୁ ଗୋଟେ କୋଣାର୍କ ଡିଜାଇନ। ଦେଖୁନ୍, ତ ଆପଣମାନେ କମେଣ୍ଟ କରି ଜଣାବେ, ଇ ସବୁ କଲେକ୍ସନ କେନ୍ତା ଲାଗୁଛେ। ଦେଖୁନ୍, କୋଣାର୍କ ଡିଜାଇନ। ଡିଜାଇନ, ହଁ। ଇଟା ତ ଇହାଦେ ବେଶୀ ଚଲୁଛେ ନାଇଁ? ବହୁତ। ଗୁଟେ କୋଣାର୍କ ଡିଜାଇନ ଆର୍ ଗୁଟେ ତାଜମହଲ ଡିଜାଇନ। ହଁ। ଇ ଦୁଇ ଡିଜାଇନ ବହୁତ ଚଲୁଛେ। ଆଉ ଗୋଟେ ଟେରାକୋଟା। ଟେରାକୋଟା ନାଇଁ? ବଢିଆ। ଦେଖୁନ୍। ତାଜମହଲରେ ରାମା ଗ୍ରୀନ ଆଉ ରେଡ୍। ଆର୍ ଏକ ନମ୍ବର କଲର। ରେଟ୍ କହେବା କି ପଡବା କି? ରେଟ୍ କହବାର ନାଇଁ ପଡେ। ହେଇଟା? ହଁ। ଆଚ୍ଛା। ବତା ହେଇଛେ। ଠିକ୍। ଦେଖୁନ୍। ଯେନ୍ ମାନେ କଲେକ୍ସନ ଘିନିଛନ୍, ସେମାନେ ଜାନିଛନ୍ ରେଟ୍। ଠିକ୍। ଦେଖୁନ୍। ଆର୍ ଯାକେ ବି ଡାଉଟ ଅଛେ, ଫୋନ ନମ୍ବର ଅଛେ ଉପରେ, ହଁ, ଫୋନ କର, ଆରାମ। ଫୋନ କର। ଠିକ୍। ସବକୁ ରିପ୍ଲାଏ ଫିର୍ ମିଲୁଛେ ତ? ହଁ, ହଁ, ଆରାମ ସେ। ଏତେ ଲୋକ କାହାରି ମାନେ କମ୍ପ୍ଲେନ ବି ନାଇଁ ଆସବାର ମନ ନେ କି ଚିନ୍ମୟ ଭାଇ ଆମକୁ ରିପ୍ଲାଏ ନାଇଁ ଦେବାର। ଏଟା ମେହେନ୍ଦି, ମତଲବ ଗ୍ରୀନ ରେ ମେରୁନ। ମେରୁନ ହେ ନାଇଁ? ମେରୁନ। ବଢିଆ, ବଢିଆ ଲାଗୁଛେ। କଲର ଏକ ନମ୍ବର। ଏକ ନମ୍ବର। ପୁରା ଭଲ ଭାବେ ଦେଖୁନ୍ ଫୁଲ ସ୍କ୍ରିନ ରେ। ୱାଓ, ଆର୍ ଇଟା ବି ହେଇଟା ରହେବା। ହଁ, ତ ପୁରା ପାଟ ବାଗି ଲାଗବା। ପାଟ ବାଗି। ତ ଆଜିର ଭିଡିଓର ଲାଷ୍ଟ କଲେକ୍ସନ ମୁଇଁ ଚିନ୍ମୟ ଭାଇକେ ବଢ଼େଇ ନଉଛେଁ। ଦେଖମା ଇଥି କେନ୍ତା କାମ ହେଇଛେ। ମୁଇଁ ଯାହା ଏକ୍ସପେକ୍ଟ କରୁଛେଁ, ଇଟା ବି ହେଇ ରେଞ୍ଜ ରେ ମିଲବା ଆମକୁ। ହେଇ ରେଞ୍ଜ ନାଇଁ? ବଢିଆ, ବଢିଆ। ଇଟା ସେ ଗାମଲା କି ଫୁଲଦାନୀ, ଗମଲା ହେ ନାଇଁ? ଠିକ୍, ଠିକ୍। ପୁରା କଲେକ୍ସନ ଦେଖୁନ୍। ଆର୍ ଇତାର ବୁନେଇ। ପାଟର ଡିଜାଇନ ହେଇଛେ। ଆଚ୍ଛା, ଇ ଷ୍ଟ୍ରିପ୍ ମାନେ ସବୁ ପାଟର ହେ ନାଇଁ? ପାଟର ହେଇଛେ ପୁରା। ଆଚ୍ଛା, ଆଚ୍ଛା, ବଢିଆ। ପାଟର ଡିଜାଇନ ଯେନ୍ ଆମର ମିକ୍ସ ପାଟରେ ଦେଖସୁଁ, ହେଇ ଟାଇପର ଡିଜାଇନ। ଚଲୋ, ଠିକ୍। ଦେଖୁନ୍ ପୁରା ଭଲସେ। ତ ଆଉ ମତେ କହେବାକେ ନାଇଁ ପଡ଼େ, ଇତାର ଦାମ ଆପଣମାନେ ଜାନି ସାରିଛନ୍, ଭିଡିଓ କେ ମୁଇଁ ଇନେ କ୍ୱିଟ୍ କରୁଛେଁ। ତ ଆପଣମାନଙ୍କର ସାଙ୍ଗେ ଆଉ ଚିନ୍ମୟ ଭାଇ ସାଙ୍ଗେ ବହୁତ ଜଲଦି ଆଉ ଗୁଟେ ନୂଆ ଭିଡିଓରେ ଭେଟଘାଟ ହେବା। ତ ଯେନ୍ କଲେକ୍ସନ ଆପଣଙ୍କୁ ଭଲ ଲାଗୁଛେ, ଚିନ୍ମୟ ଭାଇ ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ନମ୍ବର ଦିଆ ହେଇଛେ ଆଉ ଆଡ୍ରେସ ବି ଦିଆ ହେଇଛେ, ବାଟେ ବ୍ୟାନର ବି ଦିଆ ହେଇଛେ। କାଏଁ ଅନ୍ନପୂର୍ଣ୍ଣା ବୋଇଲେ? ମା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍। ତ ଇଆଡ଼େ ସିଆଡ଼େ ବିଲକୁଲ ନାଇଁ ଦେଖବେ, ବାଟେ ଦେଖବେ, ବ୍ୟାନର ଲାଗିଛେ, ସେଟା ହିଁ ଚିନ୍ମୟ ଭାଇଙ୍କର ଘର ହେ। ପୁରା କୁଷ୍ଟାପଡ଼ା ଭିତରେ ଅଛେ। ପୁରା ଭିତରେ ଭିତରେ, ମଝା ମଝି ପୁରା। ପୁରା ମଝା ମଝି। ହଁ। ଆର୍ ଯେନ୍ଟା ଆମର ଗୁଟେ ମଣ୍ଡପଟେ ଅଛେ। ଦୁର୍ଗା ମନ୍ଦିର ନୁ ସିଧା ଢୁକବ। ହଁ। ଦୁର୍ଗା ମନ୍ଦିର ନୁ ସିଧା ଯେନ୍ ମାଇଶ୍ରୀ ହ୍ୟାଣ୍ଡଲୁମ୍ ମେଡିକାଲ ଯେନ୍ ଅଛେ। ହଁ। ଢୁକବ ଗଲିରେ, ଢୁକବ କି 10 ମିଟର ଆସବ ବୋଲେ ରାଇଟ ସାଇଡ୍ ରେ ଗୁଟେ ଗଲି ଅଛେ, ବାଟେ ତୁଳସୀ ଚଉରା ଅଛେ। ବେସ୍। ହେଲା? ଆଉ ଯଦି ବି ବ୍ୟାନର ଡାଉଟ ହେବା ବୋଲେ ବ୍ୟାନର ଲଗା ହେଇଛେ ଲକ୍ଷ୍ମୀପ୍ରିୟା ହ୍ୟାଣ୍ଡଲୁମ୍ ର, ହଁ। ତାର ହେଇ ଗଲିରେ ଢୁକବ। ବେସ୍। ଆର୍ ଚିନ୍ମୟ ଭାଇ ଘର ବାଟେ ବାଟେ ଗୁଟେ ନାସ୍ତା ଦୁକାନ ଅଛେ। ଆରାମ ସେ ତୁମେ ମତେ ଛକେ ଆସିକରି ବି ଫୋନ କରବ ବୋଲେ ମୁଇଁ ନେଇଯିମି, କିମ୍ବା ବାପା ନେଇଯିବେ। ସମଲେଇ ମନ୍ଦିର ଆସିକରି ବି କଲ୍ କରବ ବୋଲେ ମୁଇଁ ନାଇଁ ତ ବାପା ନେଇଯିବେ। ପୁରା ଏରୋପ୍ଲେନ ଧରିକି ଆସବେ ଚିନ୍ମୟ ଭାଇ। ବେଲେ ରହିଲି ସିନେ ଚିନ୍ମୟ ଭାଇ। ହଁ। ଏକ ନମ୍ବର, ଜୁହାର। ଜୁହାର। ନମସ୍କାର, ବାଏ ବାଏ।